ଜୟ ମହାକାଲ, ସବକେ ମୋର ଗୁଡ୍ ମର୍ଣ୍ଣିଂ ଆର୍ ଗୁଟେ ମିନି ବ୍ଲଗରେ ଆପଣଙ୍କୁ ସ୍ୱାଗତ। ଦେଖି ପାରୁଥିବ, ସକାଳ ହେଲା, ହେଲେ ଯେନ୍ ଖରା ଯେ ନେଇ କହନା। ରାତି ଗାଡ଼ି ଧୋଇନି, ପାସବୁକ୍ କେ ଭିଜାନି, କୁଡ଼ଛାନ୍ତି ପୁରା ସବୁ ଭିଜିଥିଲା। ଶଲା ଜୁଏ ଧରେ କରି ପାସବୁକ୍ କେ ଶୁଖେଇ ଯିବ, ମା ପାଗଳ ଯିବ। ରାତି ଗାଡ଼ି କେବେ ନାଇଁ ଧୋଇବ ରେ ବୁଆ। ଫେର୍ ପଲେଇ ଗଲି ଡକ୍ଟରଖାନା, ଡକ୍ଟରଖାନା ଟିକେ ଦେଖେଇ ହେବାର ଥିଲା। ଟିକେଟ୍ ଟୁକାଟ କାଉଣ୍ଟରକେ ପଲେଇ ଗଲି, ଟିକେଟ୍ କାଟିଦେନି, କାଟିଦେଲା ପରେ ଟିକେଟ୍ ନମ୍ବର 171 ହେଇଗଲା। ତା ଦୁକାନକେ ପଲେଇ ଗଲି, ଦୁକାନ ଟିକେ ପାଣି ବୋତଲ ବିରେଟ୍ ଟିକେ କିଣି ପକାନି। ଫିର୍ ମେଡିକାଲ କାମ ସରେଇ ଦେଲୁ, ଫିର୍ ପଲେଇ ଆଇଲୁ ପନିପରିବା ଦୁକାନକେ। ଦେଖି ପାରୁଥିବ, ପନିପରିବା ଟିକେ କିଣଲୁ ଆମେ। ବେଶୀ ତ ନେଇ କିନି, ଟିକେ ଟିକେ କିଣଲୁ ଆରୁ ନେଇ କହନା। ଫିର୍ ଘରକେ ଆଇଲା ପରେ ଆର୍ ଗୁଟେ କାମ ପଡ଼ିଗଲା ମତେ, କୁଲର ଖରାପ। ଯେନ୍ ଖରା ଯେ ଉପରେ ଆଡ଼େ ସେ ନେଇ କହନା, ତାକେ ଭରାନି, ତାର ଆଟିନ୍ ପତା ସବୁ ଘିଚି ଘୁଚା ଦେଲି, ସରାକେ ଧୁଇ ଧୁଆ ଦେଲି, ପୁରା ଚକ୍ ଚକେଇ ଦେଲି, ପୁରା ନୂଆ ଭଳିଆ କରିଦେଲି, ଦେଖି ପାରୁଥିବ। ପୁରା ନୂଆ ଭଳିଆ। ଫିର୍ ଆମର ସେ କୁଲର ମେକାନିକ ଆଇଲା, ସଜେଇ ସୁଜା ଦେବା। ତାପରେ ମୁଇଁ ନୂଆ ସକ୍ସ କିଣିଥିନି, ଆଜି ଧରଲି। ଆର୍ ପିନ୍ଧିନି ଆର୍ ସିଧା ଫିର୍ ଆଡ଼େ ଚାଲନି ଯେ ଟିକେ ଦେଖେଇ ଆସି କେନ୍ତା ଦିଶୁଛେଁ ବୋଲି ଦେଖେଇନି। ତ ଆର୍ ଗୁଟେ ବ୍ଲଗରେ ଭେଟ ହେମା ଆର୍ ଟାଟା, ବାଏ।